ହାଏ ଫ୍ରେଣ୍ଡସ୍, କେନ୍ତା ଅଛ ଆପଣମାନେ ସବୁ? ଆଜି ଆମେ ବନାମା ଆଲୁ ମସଲା ଭଜା। ଏଟା ମୁଇଁ ଆଲୁକେ କାଟି ଦେଇଛେଁ, ଦେଖିପାରୁଥିବେ ଆପଣମାନେ, ଏନ୍ତା କରି ହିଁ କାଟିବେ। ଆଉ ମୁଇଁ ଏଟା ପ୍ରେସର୍ କୁକର୍ରେ ଗୋଟେ ସିଟି ମରେଇଦେଲି। ଗୋଟେ ସିଟି ଏକା ଜଷ୍ଟ ମରେଇଛେଁ, ବେଶୀ ବି ନାଇଁ ମରାବା। ତାପରେ ଏବେ ଆମେ ଇନେ ମସଲା କାଢ଼ିଦେମା। ଅଦା ରସୁଣ ପେଷ୍ଟ, ଲଙ୍କା ପାଉଡର, ହଲ୍‌ଦି ପାଉଡର, ଜିରା ପାଉଡର ଆଉ ଧନିଆ ପାଉଡର। ତାପରେ ଏବେ ଆମେ କଢ଼େଇରେ ତେଲ୍ ଟିକେ ଦେଇଦେମା। ତେଲ୍ ଟିକେ ଗରମ୍ ହେଲା ପରେ ଆମେ ଯେନ୍ ମସଲା କାଢ଼ି କରି ରଖିଥିମା, ମସଲାକେ ଦେଇଦେମା। ମସଲାରେ ମୁଇଁ ଟିକେ ପାଣି ଦେଇ ଦେଇଛେଁ, ହେଥିର୍ ଲାଗି ଟିକେ ପାଣିଆ ହେଇଯାଇଛେ। ମୋର୍ ଭିଡ଼ିଓ ଭଲ୍ ଲାଗଲେ ମୋର୍ ଚ୍ୟାନେଲ୍କେ ଟିକେ ପ୍ଲିଜ୍ ସବସ୍କ୍ରାଇବ୍ କରିଦେବେ, ଲାଇକ୍, ସେୟାର୍, କମେଣ୍ଟ ବି ଟିକେ କରିଦେବେ। ଦେଖ, ମସଲା ବି ପୁରା ଭାଜି ହେଇ ଆସ୍ଲାନା। ଏବେ ଆମେ ଇନେ ଯେନ୍ ଆଲୁକେ ସିଝେଇ କରି ରଖିଥିମା, ଆଲୁକେ ଦେଇଦେମା ଆଉ ଭଲ୍ସେ ଟିକେ ମିକ୍ସ କରିଦେମା। କାହା କାହାକେ ମସଲା ଭଜା ଭଲ୍ ଲାଗ୍ସି ଯେ ଟିକେ କମେଣ୍ଟ କରବ। ମତେ ତ ବହୁତ୍ ଭଲ୍ ଲାଗ୍ସି। ଆମର୍ ଘରେ ବି ସବୁ ଲୋକ୍ ପସନ୍ଦ କରସନ୍। ତାପରେ ଏବେ ଆମେ ଇନେ ସ୍ୱାଦ ଅନୁସାରେ ନୁନ୍ ଟିକେ ଦେଇଦେମା ଆଉ ଭଲ୍ସେ ମିକ୍ସ କରିଦେମା। କଢ଼େଇରେ ଟିକେ ଲଟ୍କୁଥିଲା ତ ସେଥିର୍ ଲାଗି ମୁଇଁ ତାୱାରେ ଆଲୁକେ କାଢ଼ିଦେଲି ଆଉ ଇଟା ମୁଇଁ ବସେଇ ଦେଇଛେଁ। ଗ୍ୟାସ୍କେ ମିଡ଼ିୟମ୍ କରିଥିବେ, ବେଶୀ ବି ହାଇ ନାଇଁ କରବେ, ନାଇଁ ହେଲେ ଭଜାଟା ପୁରା ପୋଡ଼ିଯିବା। 1-2 ମିନିଟ୍ ଛାଡ଼ି ଛାଡ଼ି ଟିକେ ଟିକେ ଆମେ ଇଟାକେ ଭଜାକେ ଓଲଟେଇ ଦଉଥିମା, ନାଇଁ ହେଲେ ପୋଡ଼ିଗଲେ ଭଲ୍ ନାଇଁ ଲାଗେନା। ଆଉ ପୁରା ମସଲା ଭଜାଟା ପୁରା ବହୁତ୍ ଭଲ୍ ଲାଗ୍ସି ଗରମ୍ ଭାତ୍ ସାଙ୍ଗେ ଖାଇବେ ଆପଣମାନେ। ଏନ୍ତା କରି ହିଁ ବନାବେ, ବହୁତ୍ ଭଲ୍ ଲାଗ୍ବା। ଦେଖ, ଆମର୍ ମସଲା ଭଜାଟା ପୁରା ହେଇ ଆସ୍ଲାନା। କେତେ ବଢ଼ିଆ ଦିଶୁଛେ, ଦେଖିପାରୁଥିବେ ଆପଣମାନେ। ଦେଖ, ରେଡ଼ି ହେଇଗଲା ଆମର୍ ଆଲୁ ମସଲା ଭଜା। Thank you, bye, next ଭିଡ଼ିଓରେ ମିଲମା।